ଆରେ ତୁ ହେନେ। ଟିକେ ନଉଚି ଯାଉଛ, ତୁଇ ହେନେ ଥିବୁ ଯା। ଆରେ ଯେନ୍ଟା ମୋର୍ ଧରି ସେଟା ହେନେ ବହରାବୁ ବସ୍ତା। ହଁ। ଆରେ ଫେର୍ କାଇଁ ଯାଉଛୁ? ହଁ। ବେଡ଼ା ଓନର୍ ଭାଇ। ବେଡ଼ା ହିଁ ଲାଗो, ବେଡ଼ା ନଉ, ବଡ଼ ହୁସିଆର ରେ। ବଡ଼େ ହୁସିଆର ରେ ବଲ। ହାତରେ ଗଲା। ହେଇଯିବା, 1.5 କେଜି ଆରାମ ସେ ହେଇଯିବା। ଆରେ ଭାଇ। ଆରାମ ସେ ଭାଇ, କେଜି। ହଁ, ଚଲ୍, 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 ହେଇଗଲା। ସେ ହୁଲୁରା ଗୁଠି ନି ଆସିଲେ। ଜଲଦି ଘିଚ, ଜଲଦି ଆନ, ଜଲଦି ନେମୁ ଭାଗମୁ, ଖରାଥି ରହି ନି ପାରୁ। ଜଲଦି ଜଲଦି ନେଲେ କାନ ଭାଗମୁ ଯେ, ଫେର୍ କଟିଂ କରିଲା ବା ଗଲେ। କେନ୍ ନପା ନୁପି କେନେ ହେବା, ହେଦି କେଁ? କେତେ ଲେଖା କେଜି ହୋ? କି ହେମ୍? ଠିକ୍। କେତେ ଲମ୍ବାଟା ବୋ? ଇଟା କେଜି ହେବା। ହଁ। ମରିଗଲା। ହଁ, ମାଛ ଖାଇ ଯାଇଛି। ତମର ପହଞ୍ଚି ପହଲେ। ଥାଇ, ଥାଇ ଦେ, ଗୁଟେ ବସ୍ତା ଭରୁଥିବ। କେଚେଡ଼େ ଦଉଛ ଆଉ। ଛୋଟ ଛୋଟଟାକେ ଛାଡ଼ବାର କଥା ହୋ। ଛାଡ଼ି ଦଉଛନ୍। ହେଟା ବଡ଼ଟା କାଁ ଜିତେ ନା, ହେଟା ଛାଡ଼ତେ କି ନାଇଁ? ହଁ, ମରି ଯାଉଛେ କାଁ ବୋ? ହେ, ଛୋଟ ଛୋଟଟା ଛାଡ଼ବାର କଥା। କି ଫେର୍ ନୂଆ ଛାଡ଼ବେ ମାଛ। ଖାଲି ଖିପି ବସଲେ, ଖାଲି ଖିପି ବସଲେ। ହଁ, ଏଟା ବଡ଼ ଏଟା ଅଛି, ହଉ। ତେଲ ନା ଏଟା। ଓ ଭାଇ କେ କଲେ କଲେ ସକଲି ସକଲି ବାହାର କର ତ ବାହାର ଦି। ଛୋଟ ଛୋଟଟା ଛାଡ଼ି ଦେବାର କଥା। ହଁ, ହେଡ଼କେ କିଟା, ଇଟା ବଡ଼ଭା ସବୁ। ଏ ସବୁ ବଡ଼ଭା। ଆଉ ଏଇଟା ସବୁ 5-5 କେଜି ଲେଖା ହେବା ଏଗୁରା। ଖାଲି ଏ ପଡ଼ିଯିବା କାଁ ବୋ? ହେଁ? ଖାଲି ଏଇଟା କାଁ କରୁଛି, ପଡ଼ିଯିବା କାଁ? ଦେଖ, ତୁମର ବସ୍ତାକେ ଟିକେ ଭିଡ଼ିଓ କର। ରହ। ଭିଡ଼ିଓ କରବ। ହେଇଗଲା। ଧରି ବସ ତୁମେ, ଖାଲି ଢେଗି ବୁଲଲେ ନା। ବର୍ଷେ ନିହା କାଁ ହୋ, ଏ ମାଛଟା।